ହ୍ୟାଲୋ ଫ୍ରେଣ୍ଡ, ଇଟା ସଣ୍ଡେ ଦିନ ସନ୍ଧ୍ୟାର ମାନେ ଭିଡିଓ ଏ। ଆଜି ଆଉ ଇଟା ବାହାରିଛେଁ ଟାଟା ନିକେ, ଗୁଟେ କୋରିୟରଟେ ଆସିଛେ ବୋଲେ ନେଇଯିବାର୍ ଲାଗି। ଆଉ ଯେ ଚାଲୁନ୍, କାଣା କରୁଛନ୍ କାଣା, ଭିଡିଓକେ କଣ୍ଟିନ୍ୟୁ କରୁନ୍। ଆଉ ଦେଖୁନ୍, ଇଟା ଯାଉଛୁଁ ରାସ୍ତାରେ। ରାସ୍ତାର ସାଇଡ୍ ସାଇଡ୍ ଯେନ୍ ଗଛ୍ ନିକେ ବହୁତ ସୁନ୍ଦର ଦିଶୁଛେ ପୁରା। ମୁଇଁ ଭାବୁଥିଲି ଭିଡିଓ ଟିକେ ବନେଇ ଦେଇଥିଲି, ତ ଭିଡିଓ ତ ମୁଇଁ ବନେଇ ବୋଲୁଥିଲି। ତ ଇନେ ରଖିଦେଛେଁ, ଆଉ ଭିଡିଓକେ ନିକେ କାଲି କଣ୍ଟିନ୍ୟୁ କରମି। Hello friends, good morning. ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ ରମିତା, ଆମ ଚ୍ୟାନେଲ୍ ରମିତା ବରିହା ଲାଇଫଷ୍ଟାଇଲ୍ ଗୋଟେ ଫ୍ରେଶ୍ ବାଲା ଭିଡିଓକେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ଆପଣମାନେ ସମସ୍ତେ କେନ୍ତା ଅଛନ୍? ମୁଇଁ ଆଶା କରୁଛେଁ କି ଆପଣମାନେ ସମସ୍ତେ ଭଲରେ ଥିବେ ଆଉ ମୁଇଁ ବି ଭଲରେ ଅଛେଁ। ଏଇଟା ଦେଖୁନ୍, ସୋମବାର ଦିନ ସକାଳୁ ସକାଳୁ ଆଉ ସେ ନିକା ଭିଡିଓକେ ନିକା କାଲିରଟା ଏଇଟା କଣ୍ଟିନ୍ୟୁ ବି କରିଦଉଛେଁ। ଭିଡିଓ ମାନେ ବନେଇ ଦେଇଥିଲି ଇନ ଜଷ୍ଟ ଟିକେ, କାଲି ସଣ୍ଡେ ଥିଲା ବୋଲେ ନିକେ ଏଇଟା କଣ୍ଟିନ୍ୟୁ କରିଦଉଛେଁ। ଆଉ ଏଇଟା ଗାଧେଇ ଗୁଧା କିନା ଆସିଲିନ। ଆଉ ଟିକେ ଏଇଟା ଫ୍ରେଶ୍ ଫ୍ରେଶ୍ ହେଇ ଦଉଛେଁ। ତାରପରେ ଆଜି ତ କାମ୍ ଧାମ୍ ଅଛେ ବୋଲି ନିକେ ଇହାଦେ ମନ୍ଦିର୍ ନି ଯାଉଁ କହୁଛୁଁ, ସନ୍ଧ୍ୟାରେ ଯିମୁ ବୋଲୁଛୁଁ। ଦେଖମୁ, ସନ୍ଧ୍ୟାରେ ବି ଯଦି ସୁବିଧା ନି ହେବା ବୋଲେ ନି ଯିମା, ନି ଯାଉନ, କାଁ କର୍ମା, ଭଗବାନଙ୍କ ନି ଥିବା ଇଚ୍ଛା ଆଜି ବୋଲି ଯେଇ ନି ହୁଏ, ନାଇଁ ତ ଯିମି ବୋଲି ତ ଟ୍ରାଏ କରୁଛେଁ ସନ୍ଧ୍ୟାରେ। ତ ଏଇଟା ଆଉ ଆଜି ତ ଅରୁଆ ଭାତ୍ ରାନ୍ଧ୍ମି। ଅରୁଆ ତ ଡେଲି ରାନ୍ଧ୍ସି, ବାକି ଆଜି ବିନା ପିଆଜ ରସୁଣରେ ପୁରା ସଫା ସୁତର କରିକିନା ରାନ୍ଧ୍ମି। ତ ଏଇଟା ମାଖି ମୁଖା ସାରିଲେ ତାପରେ ନିକେ ଟିକେ ରନ୍ଧା ବଢ଼ା କରିଦେମି ଫାଷ୍ଟ ବୋଲୁଛେଁ। ଆଉ ମୁଡ଼୍ ଧୁଇଛେଁ ବୋଲେ କି କେନ୍ତା ଯେ ନିକେ ମୁଡ଼୍ ଟିକ୍ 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 କରୁଛେ, ବହୁତ ମାନେ ଦରଦ୍ ହେଲା ଲେଖାନ୍ ଟିକେ ଲାଗୁଛେ ବୋଲେ ଆଜି ଜଲ୍ଦି ଟିକେ ରାନ୍ଧି ରୁନ୍ଧା ଦେସି। ତାପରେ ନିକେ କାଣା କରୁଛେଁ କାଣା, ଯଦି ବି ସୁବିଧା ହେବା ବୋଲେ ମନ୍ଦିର୍ ବି ପଲେଇ ଯିମୁ। ତ କାଣା କରୁଛୁଁ କାଣା ଯେ ନିକେ ଭିଡିଓକେ କଣ୍ଟିନ୍ୟୁ କରୁନ୍ ଯେ ଦେଖିବେ। ଆଉ ଭିଡିଓକେ ପୁରା ଲାଷ୍ଟ ତକ୍ ନିକେ ୱାଚ୍ କରବେ, ବିଲକୁଲ ସ୍କିପ୍ ନି କରବେ। ଆଉ ଯେନ୍ ମାନେ ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍ ନିକେ ସବସ୍କ୍ରାଇବ୍ କରିଦେବେ, ଭିଡିଓ ଭଲ୍ ଲାଗଲେ ଲାଇକ୍ କରିଦେବେ, ସାଙ୍ଗସାଥି ସାଙ୍ଗେ ବହୁତ ମାତ୍ରାରେ ସେୟାର କରିଦେବେ ଆଉ ବେଲ୍ ଆଇକନ୍କେ ପ୍ରେସ୍ କରିଦେବେ, ଯେନ୍ତା କି ଆପଣମାନଙ୍କର ନିକେ ପହେଲାରୁ ନୋଟିଫିକେସନ୍ ମାନେ ପଲାବା। ଆଉ ଯେ ଟିକେ ଟିକେ ସପୋର୍ଟ କରବେ, କେନ୍ତା ଭିଡିଓ ବନାମି, କାଣା କାଣା ବତାବି। ଆଉ ତ ହାଉସ୍ ୱାଇଫ୍ ଜାନୁଛନ୍, ଡେଲି ରନ୍ଧା ବଢ଼ା, ଖାନା ପିନା, ସଫା ସୁତର, ଏଇଟା ହିଁ ଡେଲି ଭିଡିଓ ମାନେ, ଆଉ କିଛି ନି। ହେଇ ଜିନିଷ୍ ମାନେ ଆପଣମାନଙ୍କୁ ବି ବୋର୍ ଲାଗୁଥିବା। ବାକି କାଁ କର୍ମା, ହାଉସ୍ ୱାଇଫ୍ ତ ଏଇଟା ଏକା ଆମର୍ କାମ୍ ବେଲେ ଏଇଟା ହିଁ ଆମକୁ ବନାବାର୍କେ ପଡ଼ବା। ତ ଏଇଟା ହିଁ ଆମେ ବନାସୁଁ। ତ ଆପଣମାନେ ବି ନିକେ ଦେଖୁଥାଉନ୍, ଡେଲି ଟିକେ ଟିକେ ସପୋର୍ଟ କରୁଥାଉନ୍, କେନ୍କେ ଯାଉଛୁଁ କାଣା ଯେ ନିକେ ସେ ଭିଡିଓ ମାନେ ବି ବନାମୁ। ତ ବନାସି, ଦେଖାସି ଆପଣମାନଙ୍କୁ। ଯେନ୍ ଜାଗାରେ ନିକେ ନିଜକେ କମ୍ଫର୍ଟେବଲ୍ ନି ଲାଗେ, ସେ ଜାଗାରେ ମୁଇଁ ଭିଡିଓ ବିଲକୁଲ ବି ନି ବନେ। ଆଉ ସବୁ ଜାଗାରେ ସମସ୍ତେ ପସନ୍ଦ କରବେ ବୋଲି ମାନେ ନି ନା। ବାକି ନିକେ ଭିଡିଓ ବନାବାର ଆଗରୁ ପଚରି ବି ଦେବାର କଥା, କାହାକେ ଭଲ୍ ଲାଗ୍ସି, କାହାକେ ନି ବି ଭଲ୍ ଲାଗେ। ତ ହେଥିର୍ଲାଗି ମୁଇଁ ନିକେ ମାନେ ନି ବି ପଚରେ, ଆଉ ଯେ ନିକେ ମୁଇଁ ବନେ ବି ନି। ତ ଚାଲୁନ୍, ସିଧା ରନ୍ଧା ଘରକେ ଯିମା। ଆଉ ଯେ ଦେଖୁନ୍, ଇଟା ମୁଇଁ ନିକେ ପନିର୍ ଆଉ ଯେ ସବୁ ଚିପ୍ସ କରମି ବୋଲି ନିକେ ସବୁ କାଟି କୁଟାକିନା ଏଟା ରଖିଦେଇଛେଁ। ଆଉ ମସଲାକେ ବି ନିକେ ଗ୍ରାଇଣ୍ଡିଙ୍ଗ କରିଦେଇଛେଁ ଦେଖୁନ୍। ଆଉ ଯେ ଏଇଟା ଦେଖୁନ୍, ମାନେ ଡାଏଲ୍ ହେଇଗଲାନ, ଅଲରେଡ଼ି ଡାଏଲ୍ ହେଇଗଲାନ। ଆଉ ଏଇଟା ସବୁ ରଖିଦେଇଛେଁ ରେଡ଼ି କରିକିନା, ଯେନ୍ତାକି ଜଲ୍ଦି ଜଲ୍ଦି ରନ୍ଧା ବଢ଼ା ସରିଯିବା ବୋଲଛେଁ। ଆଉ ଦେଖୁନ୍, ମୋର୍ ଆଜି କାଣା ରାନ୍ଧିଛେଁ କାଣା ଯେ, ପନିର୍କେ ଖାଲି ନିକେ ପୁରା ଗ୍ରେଭି ନି କରି ଝୋଲ୍ ଲେଖେନ୍ କରିଛେଁ, ମାନେ ଟିକେ ସୁଖା ନି କରିବୁ କହିଲେ ଗଲେ। ବହୁତ ଦିନ ପରେ ଦେଖୁନ୍ ଛାତ୍କେ ପୁରା ଆସ୍ନି, କିଛି ନି ହେଲେ ବି 5-6 ମାସ୍ ପରେ ହେଇଥିବା ଲେଖେନ୍ ଲାଗିଗଲାନ। ବୋଲେ ତଲେ ସୁଖା ସୁଖି କରୁଥିନି ବୋଲେ ଉପରକେ ଆସ୍ବାର ଆର୍ କାମ୍ ବି ନି ପଡୁଥାଇ। ବୋଲେ ଆଜି ଯେନେ ସୁଖା ସୁଖି କରୁଥିନୁ ସେନେ ଭଡ଼ା ବାଲି ରହିବାର୍କେ ଆସିଗଲେନ ବୋଲେ ନିକେ। ତାରପରେ ଏଇଟା ମୁଇଁ ଉପରକେ ସୁଖେଇଛେଁ ବୋଲେ ନେଇ ଆସ୍ନି ବୋଲେ ନିକେ ଭିଡିଓ ଟିକେ ବନେଇ ଦେସି ବଏନି। ଆଉ ଯେ ଦେଖେଇ ଦଉଛେଁ, ମାନେ ନୂଆ ଘର୍ ମାନେ କଲର୍ କରାହଉଛି ବୋଲେ କେତେ ସୁନ୍ଦର ଦିଶୁଛି, ପୁରା ହ୍ୱାଇଟ୍ କଲର୍ ବୋଲେ। ଦେଖୁନ୍, ହ୍ୱାଇଟ୍ଟା ଯେନ୍ଟା ନିକେ ହେଟା ଆମର୍ ନୂଆ ଘର୍ କାମ୍ ଚାଲିଛେ। ଆଉ ତ ଅଲରେଡ଼ି ତଲେ ଦୁଇଟା ଫ୍ୟାମିଲି ରହିଗଲେନ, ଉପର୍ ଖାଲି ହେଇଛେ ତେଲ୍, ଉପରେ ବି ଟାଇଲ୍ ଟୁଲା ଲଗା ଲୁଗି କାମ୍ ଚାଲିଛେ। ତ କିଛି ନି, ଆଉ 8-10 ଦିନ ଲାଗିଯିବା। ତାରପରେ ଘର୍ କମ୍ପ୍ଲିଟ୍ ହେଇଗଲେ ନିକେ ଦେଖାମି କେତେ ସୁନ୍ଦର ପୁରା ଦିଶୁଛେ, ମସ୍ତ ପୁରା ଲାଗୁଛେ। ଆଉ ହ୍ୱାଇଟ୍ କଲର୍ ହିଁ ନିକେ ବହୁତ ସୁନ୍ଦର ଲାଗ୍ସି। ତ ଫାଷ୍ଟ ଚାଲୁନ୍, କପଡ଼ା ଫୁଟି ଘିଚି ଘୁଚା ଦେସି। ଆଉ ଯେ ଆଜି ତ ଯିମୁ ମନ୍ଦିର୍ ଇହାଦେ ଭାବୁଛୁଁ, ସକାଲେ ଯାଇ ନି ପାରନୁ।